ନମସ୍କାର, welcome back to my new vlog. ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଭଲରେ ଥିବେ। ମୁଇଁ ବି ପୁରା ଭଲରେ ଅଛେଁ। ତ ଇଟା ଦେଖୁନ୍, ଆଜିର ବ୍ଲଗ୍ଟା ଷ୍ଟାର୍ଟ ହଉଛେ ସକାଲୁ ସକାଲୁ ପୁରା। ତ ସମସ୍ତଙ୍କୁ ଗୁଡ୍ ମର୍ଣ୍ଣିଂ। ଆଉ ଏଇଟା ଦେଖୁନ୍, ଆର୍ ମିଷ୍ଟି ଉଠଲାନ, ବ୍ରସ୍ ଫ୍ରସ୍ ସବୁ କରି ସାରିଲାନ। ବାକି ସବୁଦିନ ନା, ଉଠେଇ ସାରମି କି ତାପରେ ବ୍ରସ୍ ଫ୍ରସ୍ ରେଡ଼ି କରି ସାରମି କି, ବୋଲେ ବ୍ରସ୍ କରି ସାରଲେ କି ଫ୍ରେଶ୍ ହେଇ ସାରଲେ ମୋର୍ ଛୁଆ ପୁରା, କାଁ କହେସନ୍ କି, ନିଜେ ରେଡ଼ି ହେବାର୍ ଲାଗି ଜୋସ୍ରେ ସ୍କୁଲ ଯିମା, ଏଇଟା ସେଟା କରସି। ବାକି ଆଜି ନା ଝୁମରୁଥିଲା, ତାର୍ ଝୁମରା ନାଇଁ ଛାଡ଼ିଥି ତାର୍ ଲାଗି ଏଇଟା। ବାକି ସ୍କୁଲ ଯିବାର ଲେଟ୍ ହେଇଥିଲାନ। ମୁଇଁ ଫାର୍ଷ୍ଟ ନା ଘରର୍ କାମ୍ କରିଦେଲି, ଝାଡ଼ୁ ଝୁଡ଼ା ମରାମୁରି, ବାସନ ମଜା ବି ଜାଣା ସବୁ କରିଦେଲି ବାସି କାମ୍। ତାପରେ ନାସ୍ତା ବନେଇଦେଲି। ଆଜି ମୁଇଁ ମିଷ୍ଟି ଲାଗି ବନେଇଛେଁ ଆମର୍ ଗହମ ବରା, ଯେନ୍ ବାହାର୍ ଅଲଗା ସାଇଡ଼୍ କହେସନ୍ ଗୁଲଗୁଲା। ତ ପୁରା ହେ ଷ୍ଟାଇଲ୍ରେ ହିଁ ବନେଇଛେଁ, ୟୁଟ୍ୟୁବ୍ରେ ଦେଖିକରି ବନେଇଛେଁ ମୁଇଁ ଆଜିକା। ବାକି ସେ ଟାଇମ୍ରେ ମୁଇଁ ଭିଡ଼ିଓ ନାଇଁ ବନେଇନ, ଆଉ ଯେନ୍ ଟିକେ ବନେଇଥିଲି ସେଟା ବି ମୁଇଁ ଡିଲିଟ୍ ହେଇଛେ, ତ ସରି। କେବେ ଗୋଟେ ବନାଲେ ଆପଣଙ୍କ ସହିତ ସେୟାର କରିମି। ବହୁତ ଟେଷ୍ଟି ହେଇଥିଲା। ଛୋଟ ଛୋଟଟା ବନେଇଥିଲି ମିଷ୍ଟି ଲାଗି, ସେ ଖାଇପାରବା ବୋଲି। ଆଉ ଏତ୍କି ସେ ଗହମ ବରା କି ପସନ୍ଦ ନାଇଁ କରେ, ବାକି ସେ ଖାଏଲା। ସ୍କୁଲନୁ ଆସ୍ଲା ବି ଆଉ ଖାଏଲା। ମୁଇଁ ତାକେ ଟିଫିନରେ ବି ଦେଇଥିଲି, ଆଉ ଘରେ ଆସ୍ଲା ଆଉ ବି ଖାଏଲା। ଆଜକାଲି ଛୁଆମାନକୁ ଦେଖିଲେ ନା ଖାଲି ମନ ଦୁଃଖ ଲାଗ୍ସି ଯେ କେତେ ଆହା ବିଚରେ। ଆମର୍ ଟାଇମ୍ରେ ଯେ ଆମେ କେତେ, ଏତେ 7-8 ବଜେ ତକ୍ ଶୁଉଥିଲୁ କି ଉଠଲେ ବି ଜଲ୍ଦି ଖେଲି ବସୁଁ। ଆଉ ଇହାଦେ ଛୁଆମାନେ ଯାଇକି ସକାଲୁ ସକାଲୁ ଉଠିକରି ସ୍କୁଲ ଯିବାର୍ ଲାଗି ରେଡ଼ି ହଉଛନ୍। ଛୁଆମାନଙ୍କର ଦେହ କେତେ ବୋଝ ହେଇଗଲାନ। ଇ ଟାଇମ୍ରେ ଯେ ଆମେ କିଛି ନାଇଁ ଜାନିଥାଇ, ପାଠ୍ ପଢ଼ା ତ ଦୂରର କଥା, ଖାଲି ମୁହେଁ ମୁହେଁ ଯେନ୍ କହଲାଟା ମାନେ ସବୁ ପାଠ୍ ଯେନ୍ କରୁଥିଲୁ ହେତିକି ଏ। ଏବେ ଦେଖ, 3 ବରଷରେ ଛୁଆ, ମୁଇଁ ତ ଯାଇଥିଲି, ମୁଇଁ ଅଙ୍ଗନବାଡ଼ି ନାଇଁ ଯାଇ ସିଧା ସ୍କୁଲ ଯାକ ଯାଇଛେଁ। ମୁଇଁ ଜଲ୍ଦି ଗଲି, 4 ବର୍ଷେ ମୋରଟା ଆଡ଼ମିସନ୍ କରାହେଇଥିଲା ସ୍କୁଲରେ। ବାକି ସେ ଟାଇମ୍ରେ ମୁଇଁ କିଛି ନାଇଁ ଜାନିଥାଇ, ଖାଲି ମୋର୍ ନାନା ମାନେ ଯାଉଥିଲେ ବୋଲିକରି ମୁଇଁ, ତାପରେ ମୋର୍ ଯିବାର ମନ୍ ହେଲା। ମୁଇଁ ଅଙ୍ଗନବାଡ଼ି, ଛୋଟ୍ ସ୍କୁଲ ନାଇଁ ଯାଏ ବୋଲେ ଅଙ୍ଗନବାଡ଼ି କେନ୍ତା କହୁଥିଲେ, ଛୋଟ୍ ଥିଲା ବେଲକେ ମୁଇଁ ମୋର୍ ନାନା ମାନଙ୍କର୍ ସାଙ୍ଗେ ଯିମି ବୋଲିକରି। ମୋର୍ ନାନା ମାନେ ମୋର୍ନୁ ବର୍ଷେ ବର୍ଷେ ବଡ଼୍ ନା, ତ ସେମାନେ ସ୍କୁଲ ଆଡ଼ମିସନ୍ ହେଇଥିଲା ନ, ତ ମୋର୍ ଟାଇମିଂ ନାଇଁ ଥାଇ, ତ ସେଥିର୍ଲାଗି ମୁଇଁ ଯାଉଥିଲି ପହେଲା ସ୍କୁଲକେ। ବାକି ଆଜକାଲି ଛୁଆମାନେ ତ, ସେ ଟାଇମ୍ରେ ଆମେ ଯାଉଥିଲୁ ମଜା ମସ୍ତି ଲାଗି, ଖେଚଡ଼୍ ବେଚଡ଼୍, ବୁଲା କିନ୍ଦ୍ରା ହିସାବେ ଯାଉଥିଲୁ। ବୋଲେ ଆଜକାଲି ଛୁଆମାନେ ଖାଲି ପଢ଼ବାର୍ ଲାଗି ହିଁ ଯାଉଛନ୍, ପଢ଼ବାର୍ ଲାଗି ଆଉ ଏକ୍ସଟ୍ରା ଆକ୍ଟିଭିଟି ମାନେ ସବୁ ଶିଖବାର୍ ଲାଗି। ତାକର୍ ଲାଗି ଭଲ୍ ଏ, ଜଲ୍ଦି ନା ଛୁଆମାନକୁ ଶିଖେଇ ଦେଲେ ଜିନିଷଟା ମାନେ ଭଲ୍ ଏ, ତାକୁ ପଛେ ପ୍ରୋବ୍ଲେମ୍ ନାଇଁ ହୁଏ। ଯେନ୍ତା ଆମକୁ ମାନକୁ ପ୍ରୋବ୍ଲେମ୍ ହେଲା, ବହୁତ ଜିନିଷ୍ ଆମକୁ ପ୍ରୋବ୍ଲେମ୍ ହେଇଛି। ସତ୍ କହେମି ବୋଲେ ମୋର୍ ପଢ଼ାରେ ଇଣ୍ଟରେଷ୍ଟ ଟୋଟାଲି ନାଇଁ ଥାଇ ଆଗୁ, ମଝିରେ ତାପରେ ଇଣ୍ଟରେଷ୍ଟ ବଢ଼ଲା ଟିକେ ଟିକେ କରି। ତ କାଁ କହେମା ଛାଡ଼, ଛୁଆମାନଙ୍କର ଗୁଲଗୁଲା ଏ। ଆଉ ତାପରେ ଏଇଟା ଦେଖୁନ୍, ମିଷ୍ଟିକେ ସ୍କୁଲ ଛାଡ଼ିଦେଲି, ରେଡ଼ି କରା କରି ପୁରା ପଠେଇଦେଲି। ଆଉ ତାପରେ ଏଇଟା ଆମେ ହସ୍ପିଟାଲ ଯାଉଛୁଁ। ମୋର୍ ହାତଟା ଯେନ୍ ପଟି ତାର୍ ଚେଞ୍ଜ କରମି ପଟି, ତ ବହୁତ ଦରଦ ହଉଛେ ତାଲି, ନାଇଁ ଛାଡ଼ବା ତାଲି। ତାପରେ ନା ଦେଖୁନ୍, ଆମେ ଆଜି ନୂଆଖାଇ ଲାଗି ଶାଢ଼ୀ ଘିନି ଯାଉଛୁଁ। ଏଇଟା ସବୁ କାକି ମାନେ ସମସ୍ତେ ଯାଉଛନ୍, ବୋଲେ ସାନ୍ କାକି, ଚାରିଟା ଯାଉଛୁଁ ଏଇଟା, 4 ନମ୍ବର କାକି, 5 ନମ୍ବର କାକି, 6 ନମ୍ବର କାକି ଆଉ ମୁଇଁ କରି। ମୁଇଁ ଯାଇଥିଲି ତ ବାଟେ ଭେଟ୍ ପଡ଼ଲୁ କାକି ଘର ସାଙ୍ଗେ। ତ ଚାର୍ ପାଞ୍ଚଟା ଦୁକାନ ଗଲୁ, ତାପରେ ଯେନ୍ଟା ନୁଡ଼ୁଥିଲେ ସିଫନ୍ର ନାଇଁ ପାଇଲେ ବୋଲେ ତାପରେ କଟନ୍ ଶାଢ଼ୀ ଆନଲେ କାକି ମାନେ, ସମସ୍ତେ ସେମ୍ଟା ଆନଛନ୍। ମା ଲାଗି ନୁଡ଼ୁଥିଲି ଯେ ମା ସିଫନ୍ ନାଇଁ ପିନ୍ଧେ ବୋଲିକିନି, ତାପରେ କଟନ୍ ମାନେ ଆନଲେ ବୋଲେ ଆନୁଥିଲି ଯେ ମ୍ୟାଚିଂଟା ନାଇଁ ପାଇଲି, ତ କାଁ କରବ? ସେଥିର୍ଲାଗି ନାଇଁ ଆନି। ବ୍ଲାକ୍ କଲର୍ ଥିଲା, ତାକର୍ ସେ ମ୍ୟାଚିଂ ଯେନ୍ଟା ଥିଲା ଡିଜାଇନ୍, ବାକି ବ୍ଲାକ୍ କଲର୍ ଥିଲା, ବ୍ଲାକ୍ କଲର୍ ମା ନାଇଁ ପିନ୍ଧନ୍ ତ ସେଥିର୍ଲାଗି ନାଇଁ ଆନି। ଆଉ ତାପରେ ଆଜି ଏତେ ବର୍ଷା ହଉଥିଲା ନାଇଁ କହନ, ମାର୍କେଟ୍ ଭିତରେ ଥିଲୁ ଯେ। ତ ଭିଡ଼ିଓ ତ ଆଉ ନାଇଁ ବନେଇନ ବେଶୀ। ତାପରେ ଦେଖୁନ୍, ରାତିର ଭିଡ଼ିଓ ଏଇଟା। ମିଷ୍ଟିର ବାପା ଆଜି ଆନିଛନ୍ ଆମର୍ ବାଉଁଶ ପୁଡ଼ା। ତାକୁ କହିଥିଲି, ସେ ଯାଇଥିଲେ ବେଦୀ ହୋଟେଲକେ ଯାଇଥିଲେ, ବେଦୀ ଢାବାକେ, ଆମର୍ ବୁର୍ଲା ସାଇଡ଼୍ ଯେନ୍ ଅଛେ। ଥରେ ମୁଇଁ ଖାଲି ଯାଇଛେଁ ସେନ୍କେ ଖାଇ। ସେନର୍ ଭେଜ୍ ତ ଏତେ ଭଲ୍ ନାଇଁ ଲାଗେ, ବାକି ନନଭେଜ୍ର ଯେନ୍ ଆଇଟମ୍ ଥିସି ମସ୍ତ ଥିସି ପୁରା, କାଣା କହେମି। ହେଲେ ମତେ ଭଲ୍ ନାଇଁ ଲାଗେ, ସମକର ଟେଷ୍ଟ ଅଲଗା ଅଲଗା ନା। ସବୁ ପୁଡ଼ା ମିଲସି ନା, ପତର୍ ପୁଡ଼ା, ବାଉଁଶ ପୁଡ଼ା, ତାପରେ ମାଛ ବି ପୋଡ଼ା ହେସି, ସବୁ ଜିନିଷ୍, ବହୁତ ଜିନିଷ୍ ଏନ୍ତା ପୋଡ଼ାସନ୍। ତ ଏଇଟା ଦେଖୁନ୍, ମିଷ୍ଟିର ବାପା ଆନିଛନ୍। ବାକି ଗରମ ଗରମ ଥିବା ବେଲେ ବେଶୀ ଖାଇବାର ମଜା ଲାଗ୍ସି। ଏଇଟା ମିଷ୍ଟିର ବାପା 3 ବଜେରୁ ଆନି ସାରିଥିଲେ ନା, ବାକି ମୁଇଁ ନାଇଁ ହେଟେଇଥିଲି ତାଲି ରାତି ସାରି ଖାଇଲା ଟାଇମ୍ରେ ହେଟାମି ବୋଲିକରି। ବହୁତ ଭଲ୍ ଲାଗ୍ସି। ଆଉ ଗରମ ଥିଲେ ତାର୍ ଟେଷ୍ଟ ଆଉ କାଣା କହେମି। ଯିଏ ବି ବୁର୍ଲା ସାଇଡ଼୍ କେ ଯାଉଛନ୍ କି ଖାଇବେ, ବେଦୀ ହୋଟେଲ, ବେଦୀ ବହୁତ ଟେଷ୍ଟି ଲାଗ୍ସି। ମୁଇଁ ଆଗରୁ ପତର୍ ପୋଡ଼ା ଥରେ ଆନିଥିଲି, ତାରପରେ ଆମେ ଫେର୍ ଥରେ ଯାଇଥିଲୁ, ତ ବହୁତ ଟେଷ୍ଟ ଲାଗ୍ସି। ମୁଇଁ ପତର୍ ପୋଡ଼ା ବି ନଟା ଖାଇଛେଁ, ଆଉ ଏଇଟା ପତର୍ ପୋଡ଼ା ବି ଦୁଇ ଥର ଖାଇଛେଁ। ଆଉ ଏଇଟା ଆମର୍ କାଁ କହେସନ୍ କି ବାଉଁଶ ପୋଡ଼ା ବି ସେକେଣ୍ଡ ଥର ହେବା, ଥରେ ଖାଲି ଖାଇଥିଲି ସେନୁ। ମିଷ୍ଟି ନା ଆଗରୁ ପେପରକେ ଏଇଠି ଏଇଠି ଗନ ତାର୍ ମନ୍ ସେ 4-5 ବଜେନୁ ତ ଖାଇବାର ମନ୍ ଥିଲା, ମୋର୍ ଛୁଆର୍ ମନ୍ ଠୁକ୍ ଠୁକ୍ ହଉଥିଲା। ଘେସେର୍ ଖାଇମା ରେ ବେଟା ସନ୍ଧ୍ୟାରେ ବୋଲିକରି ତାହାକେ ମୁଇଁ ନାଇଁ ସିନା କରତେ। ତ ଦେଖୁନ୍, ଏଇଟା ମିଷ୍ଟି ଏବେ 3 ବଜି ଗଲା, ସରି, 3 ବଜେ ନାଇଁ, ଏନ୍ତା 4-5 ବଜେ ଆନଲେ ବେଲେ ଲାଗୁଛେ। 3 ବଜେ ତ ସେ ନାଇଁ ଥିନ୍ ଘରେ। ମୁଇଁ ଯାଇଥିଲି, ସେ ଖାଇ ଯାଇଥିଲେ ତାକର୍ ସାଙ୍ଗମାନଙ୍କର୍ ସାଙ୍ଗେ। ଦେଖୁଛ, ଏକଲା ଏକଲା ପିଲାମାନଙ୍କର କ୍ୟାଁ ଏସ୍ ରେ ବୁଆ, ମଜା ଏ। ପିଲାମାନେ ବିହା ହେଇ ସାରିଲା ପରେ ବି ସାଙ୍ଗ ହେଇପାରୁଛନ୍। ଆଉ ଆମେ ଭେଜି ମାନେ ଟୁକେଲ୍ ମାନେ ଯେତେ ବିହା ହେଇ ସାରିଲା ପରେ କାହିଁ ସାଙ୍ଗ, କାହିଁ କାଣା, ସବେ ଅଲଗା ଅଲଗା ଯାର୍ ଯାର୍ ବାଟେ ସେ ସେ ହଉଛୁଁ। ପିଲାମାନଙ୍କର ଲାଇଫ୍ରେ ଏଇ ଜିନିଷଟା ଚେଞ୍ଜ ନାଇଁ ହୁଏ ସାଙ୍ଗ ହେବାଟା ଯେ, ହଁ, ଟିକେ ଚେଞ୍ଜ ହେସି, ଟାଇମିଂ କାଣା ଟିକେ ଚେଞ୍ଜ ହେସି। ସବୁବେଳେ ଏନ୍ତା ଆଗ ଏନ୍ତା ବିନ୍ଦାସ ବୁଲି ପାରୁଥିଲେ, ଏତେ ବୁଲି ପାରନ୍, ବାକି ସାଙ୍ଗ ତ ହଉଛନ୍। ବାକି ବହୁତ ଟେଷ୍ଟି ଲାଗୁଥିଲା, ମସ୍ତ ପୁରା। ସମସ୍ତେ ଖାଇଲୁଁ ଏଟା ଘରର। ଦେଖୁନ୍, ବାପାର୍ ଦେହ ଏଇ ଟାଇମ୍ରେ ଟିକେ ଭଲ୍ ନାଇଁ ଥାଇ, ଜର୍ ହି ତାକର୍ ଥିଲା ତାଲି। ଇଏ ଦେଖୁନ୍, ମିଷ୍ଟି ଆମର୍ ଖାଉଛେ, ପହଲା ଭୋଗ ତାମାନେ ଲଗେଇଛେ। ନାଇଁ ଖା ରେ ବେଟା ପହଲା, ଦୁରିଆ କେନୁ ଆଇଥିବା ବେଲେ ପହଲା ଛୁଆନକୁ ନାଇଁ ଖୁଆଏ ମୁଇଁ ପହଲା, କି ଯାହାକି ବାପା ଏକା ଖାଇଦେସି। ଦେଖୁନ୍, ରାତିର୍ 12 ବଜେ ଏଇଟା ଆମର୍ ମିଷ୍ଟି ପାଠ ପଢୁଛେ। ମୋର୍ ପଢ଼ାକୁ ଛୁଆ, ତାର୍ ସ୍କୁଲ ଏକ୍ଜାମ୍ ଅଛେ, ତ ଇହାଦେ ରିଭିଜନ୍ କ୍ଲାସ୍ ଚାଲୁଛନ୍ ମିଷ୍ଟିର। ଦେଖୁନ୍ ରାତି। Don't disturb, ସେ ପଢୁଛେ। ପେନ୍ସିଲ୍ରେ କରୁଛି। 12 ବଜେ ପଢୁଛେ ଦେଖ। ହଁ ବେଟା। Very good. 12 ବଜେ ବାଲେ କି 10 ମିନିଟ୍ ଅଛି ନାଇଁ? 12:10, 10। ତ ଦେଖୁନ୍, ଏଇଟା ଆର ଦିନର ଭିଡ଼ିଓ, ବୋଲେ ଜନ୍ମାଷ୍ଟମୀ ଦିନର ଭିଡ଼ିଓ ଏଇଟା। ତ ମିଷ୍ଟି ନା ରାଧାରାନୀ ବନିଥିଲା, ବାକି ମୁଇଁ ସକାଲେ ଭିଡ଼ିଓ ବନେଇ ନାଇଁ ପାରଲି। ଆଉ ହରବର ତାହି ପରେ ରେଡ଼ି କଲି ଜଲ୍ଦି ଜଲ୍ଦି। ତ ଏଇଟା ସ୍କୁଲକେ ଆନିଯାଇଥିଲି, ତ ସେ ଟାଇମ୍ରେ ଟିକେ ଭିଡ଼ିଓ ବନେଇଛେଁ। ଦେଖୁନ୍, ମୋର୍ ଛୁଆ କେନ୍ତା ସୁନ୍ଦର ଦିଶୁଛେ। ଆପଣମାନେ କହୁନ୍ କେନ୍ତା ଦିଶୁଛେ। ମୋର୍ ଛୁଆ ତ ମତେ ସୁନ୍ଦର ହିଁ ଲାଗ୍ବା ନା। ତ କେନ୍ତା ତାର୍ ଓଢ଼ନିଟା ହିଟେଇ ହେଇଥିଲା, ମୁଡ଼େ ଖୋଚା ହେଇଥିଲା, ବାକି ପଛେ ହିଟେଇ ହେଇଥିଲା ସେଇଟା। ତାପରେ ଦେଖୁନ୍, ଏଇଟା ଆମର ବାବୁ, ବୋଲେ ମୋର୍ ଭଞ୍ଜାକେ ଆମର୍ ନନ୍ଦଲାଲା ବନିଛେ, ଆମର୍ ପୁଚକୁଡ଼ୁ କେନ୍ ସୁନ୍ଦର ଦିଶୁଛେ ଦେଖୁନ୍। କଲେ କଲେ ଖେଲୁଥାଏ, ଇଆଡ଼୍ ସିଆଡ଼୍ ହଉଥାଏ। ବାକି କେତେ ମୁସ୍କିଲରେ ଟୀକା ଲଗେଇଦେଲା, ଟୀକା ଲଗେଇ ନାଇଁ ଦଉଥାଇ, ଇଆଡ଼୍ ସିଆଡ଼୍ କରିଦେଲେ। ଆଉ ମୁଇଁ କେନ୍ତା ଦିଶୁଛେଁ ବି କହେବି। ଆକ୍ଚୁଆଲି ମୁଇଁ ଭଲ୍ ନାଇଁ ଦିଶୁଥାଇ, ସତ୍ କହେମି ବୋଲେ। ନାଇଁ ବନେଇ କହୁଥିଲି ତ, ଯଦି ବାବୁକେ ଆଉ ମିଷ୍ଟିକେ ଯଦି ରେଡ଼ି କରିବି ବୋଲେ ମୁଇଁ ଏଇଟା ବନେଇ ଦିଆସି ଭିଡ଼ିଓ, ସର୍ଟ ଭିଡ଼ିଓ ଗୁଟେ ଯୋଡ଼େ ବନାମି ବୋଇଲି। ବାକି ଏତ୍କି ବନେଇଛେ ଫେର୍ ବି ସର୍ଟ ଭିଡ଼ିଓ। ତ ପ୍ଲିଜ୍ ମୋର୍ ସର୍ଟ ଭିଡ଼ିଓ ମାନେ ଟିକେ ଦେଖିବେ। ମୋର୍ ଭିଡ଼ିଓ ନା ବହୁତ ଡାଉନ୍ ହଉଛେ। ଘରେ ନାଇଁ ଟିକେ ଟେନସନ୍ ଇହାଦେ ଥିଲା, ତ ସେଥିର୍ଲାଗି ଭିଡ଼ିଓ ପୋଷ୍ଟ ନାଇଁ କରିପାରୁଥାଇ। ଘରେ ବାପାର୍ ଦେହ ଫାର୍ଷ୍ଟ ଖରାପ ହେଲା, ତାପରେ ମା'ର୍ ଦେହ ଖରାପ, ମୋର୍ ହାତ୍ ଏନ୍ତା ହେଇଥିଲା, ତ ମତେ ଟୋଟାଲି ଟାଇମ୍ ନାଇଁ ମିଲୁଥାଇ ଭିଡ଼ିଓ ଏଡ଼ିଟ୍ କରବାର୍ ଲାଗି, ତ ସେଥିର୍ଲାଗି ଭିଡ଼ିଓ ନାଇଁ ପୋଷ୍ଟ କରୁଥାଇ ମୁଇଁ। ଇଆଡ଼େ ମିଷ୍ଟିର ଏକ୍ଜାମ୍ ବି ଷ୍ଟାର୍ଟ ହେବା ଏଇଟା, ତ ସେଥିର୍ଲାଗି ଟୋଟାଲି ଆଉ ଟାଇମ୍ ନାଇଁ ମିଲୁଥାଇ। ନୂଆଖାଇ ଫେର୍ ଆସ୍ଲାନ ପାଖ୍କେ। ତ ମିଷ୍ଟି କେତେଟା ଫଟୋ ଦେଖୁନ୍, ଆପଣଙ୍କର ସାଙ୍ଗେ ସେୟାର କରିଛେଁ ରାଧାରାନୀ ବନଲାଟା। ତ କହୁନ୍, ମିଷ୍ଟି ନନ୍ଦଲାଲା ବନଲେ ବେଶୀ ଭଲ୍ ଦିଶୁଛେ ନା ରାଧାରାନୀ? ତ ଆଜିର୍ ଭିଡ଼ିଓ ଏତ୍କି, ଦେଖା ହେବା ଗୋଟେ ନୂଆ ଆଉ ଫ୍ରେଶ୍ ଭିଡ଼ିଓରେ। ଆପଣଙ୍କୁ ଯଦି ମୋର୍ ଭିଡ଼ିଓ ଭଲ୍ ଲାଗଲା ତ ପ୍ଲିଜ୍ ଲାଇକ୍ଟେ କରବେ, କମେଣ୍ଟ କରବେ ଆଉ ସେୟାର କରିଦେବେ। ଆଉ ମୋର୍ ଚ୍ୟାନେଲ୍କେ ପ୍ଲିଜ୍ ସମସ୍ତେ ସବସ୍କ୍ରାଇବ୍ କରିଦେବେ। ତ ଦେଖୁନ୍ ମୋର୍ କ୍ୟୁଟି ରାଧାରାନୀ। ବାଏ।